ହ୍ୟାଲୋ ସାଙ୍ଗମାନେ, ମୋର୍ ସମ୍ବଲପୁରୀ ମାନିନୀ ଭ୍ଲଗ୍ ଚ୍ୟାନେଲ୍କେ ଆପଣମାନଙ୍କୁ ସ୍ୱାଗତ। ତ ଏଇଟା କିନି ମୁଇଁ ବାଏର୍କେ ଯାଉଛେଁ, ଏଇଟା ଫାଇନାଲି ପହଞ୍ଚି ଗଲି ବାଏର୍କେ। ତ ଏଇଟା କିନି ବେଗନ୍ ଗଛ୍, ତ ଫୁଲ୍ ଫୁଟୁଛେ। ତ ଏଇଟା ମା ବାପା ଝୁନଗା ଜଗୁଛନ୍। ତ ଏଇଟା ମୁଇଁ କଲା ଯୁଡ଼େ ତୁଲସି କହେଲି, ଏଇଟା ଅଧା ନେଇଛେଁ। ତ ଏତ୍କି ପେଲି ଏଇଟା କଲା। ଦେଖ, ତ ଏଇଟା କିନି ପତାଲି ଗଛ୍, ତମର୍ ଆଡ଼େ କେଁ କହେସ ଯେ? ଏଇଟା କିନି ପେନ୍ ବର୍ଷା ଯୋଗୁ କିନି ସବୁ ଜରି ଯାଇଛେ, ବେଲେ ଚେର୍ ମାନେ ମରି ଯାଉଛେ, ଫଲ୍ ନି ଆସବା। ତ ଏଇଟା କିନି ମିର୍ଚା ଗଛ୍, ମିର୍ଚା ଗଛ୍ ଟିକେ ଭଲ୍ ଦିଶଛେ ଆରୁ ଫଲିଛେ ବି ଭଲ୍। ତ ଏଇଟା କିନି ମିର୍ଚା ଫଲିଛେ ଏତେ, ଗୁଟେ ଗଛେ 10-10ଟା 20-20ଟା ଅଛେ ଦେଖଲି ବେଲେ। ମିର୍ଚା ଗଛ୍ ଖାଲି ଜିଇଁଛେ ନ, ଫଲିଛେ ବେଲେ ତା ଏଇଠାନୁ ନେସୁଁ ଆଉ ପେନ୍ ଦେସୁଁ ଏଇଟା ଆମେ। ତ ଏଇଟା ଫୁଲ୍ ଗଛ୍ ଜଗେଇଛେଁ, ତ ଫୁଲ୍ ଫୁଟୁଛେ ଏବେ। ଏଇଟା କିନି ଗଞ୍ଜା ଗଛ୍ ଏ, ଆର୍ ଏଟା କୁକୁରା ଚୁଲି କହେସୁଁ। ତ ଏତ୍କି ଏଇଟା କଲା ଧରିକରି ମୁଇଁ ଘରକେ ଯାଉଛେଁ। ତ ଏଇଟା ମୁଇଁ ଘରକେ ଯାଉଛେଁ, ତ ଆମର୍ ବାରିର୍ ଆଗାଡ଼େ ଦେଖ କେତେ ଝାର୍ ବାଗିର୍ ହେଇଛେ। ଏଇଟା କିନି ସେ ହତା ଦେଇକରି ମାରଲେ ନ ବି ଫେର୍ ବି ନି ହେବାର୍, ଫେର୍ ବି ଗଛ୍ ବଢ଼ି ଯାଉଛେ। ମରବାର୍ ନି ସେ ଗଛ୍। ଫାଇନାଲି ମୁଇଁ ଘରକେ